ନମସ୍କାର, ସବିତାର ୟୁଟ୍ୟୁବ୍ ଦୁନିଆରେ ସ୍ୱାଗତ। ଆଜି ଆଉ ଗୁଟେ ଭିଡିଓ ଆପଣମାନକୁ ସେୟାର କରମି, ଯେନ୍ଟାକି ପୋଷଣ ଟ୍ରେକର ରିଲେଟେଡ୍ ଏ। ଆମର୍ ଭଉଣୀମାନେ ବହୁତ ଅସୁବିଧାରେ ପଡ଼୍ସନ୍ କେବେ କେନ୍ତା। ସେଟା କାଣା, ଆମର୍ କାର୍ଯ୍ୟ ବ୍ୟସ୍ତତା ଲାଗି କେବେ ଭୁଲି ବି ଯାଏସୁଁ, ପୋଷଣ ଟ୍ରେକରରେ କେନ୍ଟା ଏଣ୍ଟ୍ରି କରବାର୍ ଥିସି, ତ କରି ନାଇଁ ପାରିଥାଉଁ। ଆଉ ସକାଲ୍ 7ରୁ ରାତି 10 ଏତ୍କି ଯାଏ ତାମାନେ ପୋଷଣ ଟ୍ରେକରଟା ଓପନ୍ ହେସି ଆମର୍, ତାର୍ ପରେ ଆଉ ନାଇଁ ହୁଏ। ତ ସେଥିର୍ଲାଗି ଚିନ୍ତା କରବାର୍ ନାଇଁନ। ବହୁତ ବଢ଼ିଆ ଟ୍ରିକ୍ଟେ ଆପଣମାନକୁ ମୁଇଁ ଆଜିର ଭିଡିଓରେ ଦେଖାବାର୍କେ ଚାହୁଁଛେଁ। ତ ଦେଖୁନ୍, ଇହାଚିନି ହେଲାନ ରାତି 10 ବାଜିକିରି 6 ମିନିଟ୍। ତ ଆମେ ଯେତେବେଲେ ପୋଷଣ ଟ୍ରେକରକେ ଓପନ୍ କର୍ମା, ଓପନ୍ ହେଉଛେ କି ନି ଦେଖୁନ୍। ଆଉ କାଣା ଲେଖୁଛେ ଯେ ଆପଣମାନକୁ ମୁଇଁ ପୋଷଣ ରିଲେଟେଡ୍ ଭିଡିଓ ଗୁଡ଼ାକ ଦଉଛେଁ, ଭଲ୍ ଲାଗୁଛେ କି ନି ଯେ ନିଶ୍ଚୟ କମେଣ୍ଟ କରିକି ଜଣାବେ। ଦେଖୁନ୍, ଲେଖିଦେଲା, "App not available at the moment. Poshan Tracker app is not available from 10 PM to 7 AM. Please try again later." ଏନ୍ତା ଲେଖିଦେବା, ତ ଆମେ ଓକେ କରିଦେମା ଆଉ ବ୍ୟାକ୍ ହେଇଯିମା। ଆଉ ଗୁଟେ କାମ୍ କର୍ମା, ଆମେ ସେଟିଂକେ ଯିମା। ଧ୍ୟାନ ସେ ଦେଖୁଥାଉନ୍। ତାରପରେ ଏନ୍ତି ତଲକେ ଦେଖମା, ଏଡିସନାଲ୍ ସେଟିଂ ଲେଖା ହେଇଥିବା ଗୁଟେ ଗୁଟେ। କାର୍ ମୋବାଇଲରେ କେନ୍ତା ଲେଖା ହେଇଥିବା ଦେଖିବେ। ମୋର୍ ଥି ଏଡିସନାଲ୍ ସେଟିଂ ଅଛେ, ସେଇଟାକେ ଟଚ୍ କଲି। ତାପରେ ଆମକୁ ଡେଟ୍ ଆଣ୍ଡ ଟାଇମ୍ ଇନୁ ଲେଖା ହେଇଛେ, ସେଇଟାକେ ଟଚ୍ କରିଦେମା। ଇଟା ଟାଇମ୍ ଫର୍ମାଟ୍ଟା ମୋର୍ 12 ଆୱାର୍ରେ ଅଛେ, କାର୍ଟା 24 ଆୱାର୍ରେ ବି ଥିସି। ମୁଇଁ 12 ଆୱାର୍ରେ ସେଟିଂ କରି ରଖିଛେଁ। ତ ଆପଣମାନେ କାଁ କରବେ, ଫାର୍ଷ୍ଟ ସେଟ୍ ଟାଇମ୍ ଅଟୋମେଟିକାଲି ଅଛେ, ଅନ୍ ଅଛେ, ଏଟାକେ ଟଚ୍ କରିଦେବେ, ଅଫ୍ ହେଇଗଲା। ତାପରେ ଆମର୍ ଡେଟ୍ଟା ଇଆଡ଼୍ ସିଆଡ଼୍ କରବାର୍ ନାଇଁନ, ଯେହେତୁ 16 ତାରିଖ ଆଜି, ଆମେ 16 ତାରିଖରେ ଯେନ୍ କାମଟା ନାଇଁ କରି କର୍ମା। ପ୍ରାୟତଃ ଆମେ ଯଦି ଡେଲି ଟ୍ରେକିଂରେ ଆମର୍ ଆଟେଣ୍ଡାନ୍ସ ପକଉଛୁଁ, HCM ପକଉଛୁଁ, ସେଟା ଯେ ଭୁଲି ଯାଇଛୁଁ, ତ ଆମେ କେନ୍ତା କରି ପକାମା? ଟାଇମ୍କେ ଟଚ୍ କର୍ମା। ଦେଖୁନ୍, 10 ବାଜିକରି ଆଇନି 8 ମିନିଟ୍ ହେଲାନ। ଆମେ ଏଟାକେ 9 କରିଦେମା। 9 ବାଜିକରି 8 ମିନିଟ୍ ହେଇଛେ। ତ ଆମେ ଇନୁ ବ୍ୟାକ୍ ହେଇଯିମା। ଆମର୍ ଟାଇମ୍ ଦେଖୁନ୍, ଯେନ୍ଟା 10 ଥିଲା, ଇହାଚିନି ଆମର୍ ଟାଇମ୍ଟା 9 ବାଜିକରି 8 ମିନିଟ୍ ହେଇଛେ। ସବୁବେଲେ ଧ୍ୟାନ ଦେବେ, ଯେତେବେଲେ ଇ କାମଟା ଆମେ କରୁଛୁଁ, ଆମେ ଟାଇମ୍କେ ଘୁଚେଇ ଦେଇଛୁଁ, ତ ସବୁବେଲେ ଲୋକେସନ୍ଟାକେ ଅଫ୍ କରିକି ରଖିଥିବେ। ଦେଖୁନ୍, ଲୋକେସନ୍ଟାକେ ଅଫ୍ କରିକି ରଖିଛେ। ତାର୍ ପରେ କାଣା କର୍ମା, ଇହାଦେ ପୋଷଣ ଟ୍ରେକର୍ ଖୁଲ୍ମା, ନିଶ୍ଚୟ ଖୁଲ୍ବା। ଦେଖୁନ୍, ଟାଇମ୍ ହେଇଥିଲା 10 ଉପରେ ହେଇଥିଲାନ, ନାଇଁ ଖୁଲୁଥାଇ, କିନ୍ତୁ ଇହାଦେ ଯେହେତୁ ଆମେ ସେଟିଂଟା କରିଦେଇଛୁଁ, ତ ଇହାଚିନି ସେଣ୍ଟରଟା ଦେଖୁନ୍ ଓପନ୍ ହେଇଗଲା। ତ ଆରାମସେ ଆମେ ଯଦି ଡେଲି ଟ୍ରେକିଂ ନାଇଁ କରିଥିମା, ତାହେଲେ ଡେଲି ଟ୍ରେକିଂଟା କରିଦେଇ ପାର୍ମା, ଆଟେଣ୍ଡାନ୍ସଟା ପକେଇ ଦେଇ ପାର୍ମା, ଡେଲି ଆମର ମର୍ଣ୍ଣିଂ ଟାସ୍କ, HCM ଯେନ୍ଟା ସେଟା କରିପାର୍ମା, ଯେନ୍ଟା ଜରୁରୀ ଜିନିଷ୍। ଆର୍ ଯଦି ନାଇଁ କର୍ମା, ସେ ଦିନଟା ଆମର୍ ଏବସେଣ୍ଟ ହେଇଯିବା, ସେଥିର୍ଲାଗି ଆମେ ଆରାମସେ କରିଦେଇଥିମା। ଏଇଟା ତ ମୁଇଁ କରିଦେଇଛେଁ, ତ ସେଥିର୍ଲାଗି ମୋର୍ଟା ଶୋ କରୁଛେ। ଦେଖୁନ୍, ମୁଇଁ ଯେହେତୁ ପକେଇଥିଲି, ତ ଆପଣମାନେ ଏନ୍ତା କରିକରି ଆପଣଙ୍କର୍ ଡେଲି ଟ୍ରେକିଂଟା କମ୍ପ୍ଲିଟ୍ କରିଦେଇ ପାରବେ। ତାରପରେ ବ୍ୟାକ୍ ହେଇଯିବେ, ସେଟିଂକେ ଫିର୍ ଯିମା। ଆମର୍ ଆକ୍ଚୁଆଲି ଟାଇମ୍ଟା କେତେ ଅଛି, ଆମକୁ ସେଟିଂ କରିକି ଫିର୍ ରଖବାର୍କେ ପଡ଼ବା। ତ ସେଇ ଏଡିସନାଲ୍ ସେଟିଂକେ ଯିମା, ଡେଟ୍ ଆଣ୍ଡ ଟାଇମ୍କେ ଯିମା, ଆଉ ଏଟାକେ ଡେଟ୍ ଟାଇମ୍ ଅଟୋମେଟିକାଲି କରିଦେମା। ତ ଆକ୍ଚୁଆଲ୍ ଟାଇମ୍ଟା ଫେର୍ ଦେଖୁନ୍, 10 ବାଜିକରି 11 AM ହେଇଗଲା। ତ ଫେର୍ ଅଟୋମେଟିକ୍ ଯେନ୍ତା ଥିଲା ସେଟା ଚାଲବା। ତ ଆପଣମାନଙ୍କୁ ଏ ଭିଡିଓଟା ଭଲ୍ ଲାଗଲା କି ନି, ନିଶ୍ଚୟ କହେବେ। ଆଉ ସବସ୍କ୍ରାଇବ୍ ନାଇଁ କରନ୍ ବେଲେ ସବସ୍କ୍ରାଇବ୍ କରବାରଟା ନାଇଁ ଭୁଲବେ, ଲାଇକ୍ଟେ କରବେ, କମେଣ୍ଟଟେ କରବେ, ମତେ ବହୁତ ଖୁସି ଲାଗବା। ଆଉ ମୁଇଁ ମୋର୍ ଚ୍ୟାନେଲ୍ରେ ଭେରାଇଟି ଭିଡିଓ ମାନେ ସେୟାର କରସିଁ, କାଁ କରି ଗୁଟେ ପ୍ରକାରର କଣ୍ଟେଣ୍ଟ ନେଇକରି ଆସ୍ବାର୍ କଥା, କିନ୍ତୁ ମୁଇଁ ଭେରାଇଟି ଭିଡ଼ିଓମାନେ ଆନ୍ସି। ତ ଇହାଛିନି ପୋଷଣ ଟ୍ରାକର୍ ରିଲେଟେଡ଼୍ ଘରେ ବସିକରି ଯେହେତୁ କରି ହଉଛେ, ତ ସେଥିର୍ଲାଗି ମୁଇଁ ଏହା ହିଁ ପୋଷଣ ଟ୍ରାକର୍ ରିଲେଟେଡ଼୍ ଆମର୍ ଅଙ୍ଗନବାଡ଼ିରେ ଯେତିକି ଆମର୍ ୱାର୍କର୍ ମାନେ ଅଛୁଁ, କିଛି ଦେଖିକରି ଶିଖିପାରବେ, ଜାନିପାରବେ। ଯେନ୍ମାନେ ତ ଜାନୁଛନ୍ ଠିକ୍ ହେ, ଯେନ୍ମାନେ ନାଇଁ ଜାନିପାରବାର୍, ମୋର୍ ଭିଡ଼ିଓ ଦେଖିକରି ଜାନିପାରବେ ବୋଲି ମୋର୍ ଆଶା। ତ ରହେଲି, ଫେର୍ ଆଉ ଗୁଟେ ଭିଡ଼ିଓ ନେଇକରି ଆସ୍ମି। ନମସ୍କାର।